ନମସ୍କାର ଚାଷୀ ବନ୍ଧୁ, ଆପଣ ମାନକେ ଟେକ୍ନିକାଲ ଗୁଲଶନ ୟୁଟ୍ୟୁବ ଚ୍ୟାନେଲ କେ ସ୍ୱାଗତ ଜଣାଉଛେଁ। ଦେଖୁନ୍ ଚାଷୀ ବନ୍ଧୁ, ଯେ ଧାନ ମଣ୍ଡି କେ ନେଇକରି ଆପଣ ମାନଙ୍କର ସସ୍ପେନ୍ସ ରହିଛେ ଯେ କେତେ କୁଇଣ୍ଟାଲ ଆପଣ ମାନଙ୍କର ଆସିଛେ, ଆରୁ ଯାହାକି ଆମର ଓଡ଼ିଶାର ଇହାଦେ ମାତ୍ର 5% ଚାଷୀଙ୍କର ଧାନ ମଣ୍ଡି ଟୋକେନଟା ଆସିଛେ ଆଜ୍ଞା। ତାରପରେ ବାକି ଚାଷୀ ମାନଙ୍କର ନାଇଁ ଆସି। ଆମେ ଯଦି ନୂଆପଡ଼ା ଡିଷ୍ଟ୍ରିକ୍ଟ କଥା ଯଦି କହେମୁ ବେଲେ ଆମର 3 ତାରିଖରୁ ଧାନ ମଣ୍ଡି ଆରମ୍ଭ ହେବାର ଥିଲା, କିନ୍ତୁ ଆମର ନୂଆପଡ଼ାରେ ଯାହାକି 10 ତାରିଖ ନୁ ଧାନ କିଣା ଆରମ୍ଭ ହେବା ବୋଲିକରି ସୂଚନା ମିଲିଛେ। ଗତକାଲି ମିଟିଂ ଥିଲା, ମୁଇଁ ତ ମିଟିଂ ରେ ଯାଇ ନାଇଁ ପାରି। ଯେତେବେଲେ ମୋର କକା ମାନକେ ମୁଇଁ ପଚାରଲି କାଣା ହେଲା ମିଟିଂ ରେ, ମୁଇଁ ଆଜି ବେଲେ ମୁଇଁ କାଲି ଗୁଟେ ମ୍ୟାରେଜ ଥି ଯାଇଥିଲି, ଯେ ସେମାନେ କହେଲେ ଯେ 10 ତାରିଖ ନୁ ଧାନ କିଣା ଆରମ୍ଭ ହେବା, ଆର୍ 2 କେଜି କଟିଂ ଚାଲବା ବୋଲିକରି ସେମାନେ କହିଛନ୍। ଯେ ଦେଖୁନ୍, 10 ତାରିଖରେ କିଣା ହେଉଛେ କି ଆରୁ 5-6 ଦିନ ଡେଟ୍ ଟା ଘୁଞ୍ଚବା, ସେଟା କହି ନାଇଁ ହୁଏ ଆଜ୍ଞା। ଆପଣ ମାନେ ତ ଜାଣୁଛନ୍, ଯେତେ ରେଟ୍ ଧାନ ର ବଢୁଛେ, ସେତେ ଚାଷୀ ମାନକେ ଅସୁବିଧା ହଉଛେ ଧାନ ବିକବାର ଲାଗି। ଯାହାକି ଛତିଶଗଡ଼ କଥା ଯଦି କହିମୁ, ଫଟାଫଟ ଛତିଶଗଡ଼ରେ ଧାନ ବିକୁଛେ, କିନ୍ତୁ ଆମର ଓଡ଼ିଶା ହେତ୍କି ନାଇଁ ହେଇପାରବାର ଆଜ୍ଞା। ସୋ ଚାଷୀ ବନ୍ଧୁ, ଆପଣ ମାନେ ପ୍ରଥମ ଥର କରି ଆମ ଚ୍ୟାନେଲ ଆସିଥିଲେ ନିଶ୍ଚିତ ଭାବେ ଚ୍ୟାନେଲ କେ ସବସ୍କ୍ରାଇବ କରୁନ୍, କାହିଁକି ନା ଏମିତି ଟେକ୍ନିକ ଖବର ଆପଣ ମାନେ ସବୁଦିନ ଆମର ଚ୍ୟାନେଲ ମାଧ୍ୟମରେ ପାଇପାରବେ। ଦେଖୁନ୍, ଆମେ ସମସ୍ତେ ଚାଷୀ ଯେ ଆମର ପ୍ରଥମ ଯେନ୍ ଟେନସନ ଥିସି, ସେଟା ହେଉଛେ ଆମର ଧାନ ମଣ୍ଡି କେ ନେଇକିନା, କେବେ ଆମର ଧାନ ବିକବା, କେବେ ଟୋକନ ଆସବା ବୋଲିକରି। ଯେ ପ୍ରାୟ ଅଧା ଲୋକର ଚାଷୀଙ୍କର ଯାହାକି ଟୋକନ ଆସିଯାଇଛେ, ଆରୁ ପ୍ରତ୍ୟେକ ଗାଁରୁ 50% ଚାଷୀଙ୍କର ଟୋକନ ନାଇଁ ଆସି। ଯେ ସେମାନେ ଯେତେବେଲେ ମତେ ପଚାରୁଛନ୍, ଯେ ମୁଇଁ ପୁରା ଷ୍ଟେପ କହୁଛେ କେନ୍ତା କରି ଆପଣ ମାନେ ଟୋକନ ପାଇବେ। ଯେ ଟୋକନ ତ ସେମାନେ ଦେଖୁନ୍, ଏଇ ଯେନ୍ ଆମର ଯେନ୍ ଦେଉଛନ୍, ଏଇ ୱେବସାଇଟ ରେ ଯେନ୍ ଗୁଟେ ନମ୍ବର ଟା ଦେଉଛେ, ସେ ନମ୍ବର ରେ ଆମେ କଲ୍ କରସୁଁ। କେନ୍ ନମ୍ବର? ଏଇ ଯେନ୍ ନମ୍ବର ରେ କଲ୍ ସେଣ୍ଟର କେ 1967, ଆପଣ ମାନେ ଦେଖିପାରୁଛନ୍। 1967 ରେ ଯେତେବେଲେ କଲ୍ କରିକି ମତାମତ ପାଇଁ 3 ଡାଏଲ କରନ୍ତୁ କହୁଛେ, ସେଟା ଆମେ 3 ଡାଏଲ କରୁଛନ୍। ତାରପରେ ଆମକେ କୁହାଯାଉଛେ କାଣା, ଆମର ଫାର୍ମର ପଟ ପଚାରୁଛେ, ତାରପରେ ଆମର ନାଁ, ତାରପରେ ବ୍ଲକ, ଡିଷ୍ଟ୍ରିକ୍ଟ, ହେଲା। ଯେ ଦେଖୁନ୍, ଖାଲି ଡେଟ୍ ଟା କହୁଛେ, କେତେ ତାରିଖ ଟୋକନ ଅଛେ, ତାରପରେ ଟୋକନ ନମ୍ବର କାଣା, ଦୁଇଟା ଜିନିଷ କହୁଛେ, କିନ୍ତୁ କେତେ କୁଇଣ୍ଟାଲ ଟୋକନ ଆସବା, କେତେ ତମର ଟୋକନ ଟା ଜେନେରେଟ ହେଇଛେ, କେତେ କୁଇଣ୍ଟାଲ ଆପଣ ମାନେ ଧାନ ବିକି ପାରବେ, ସେଟା ନାଇଁ କହବାର। ଆରୁ ଗୁଟେ ସିଷ୍ଟମ ଅଛେ ଏଇ କଲ୍ ସେଣ୍ଟର ରେ, ଯାହାକି 1967 ଡାଏଲ କରିକରି ଆଉ ଥରେ 1967 ଡାଏଲ କରିକି କାଣା କରବେ, ଆପଣ ମାନେ ଯଦି 6 ଟିପି ଦେଲେ ଆପଣ ମାନଙ୍କର ଆର ବର୍ଷ କାଣା ହଉଥିଲା ଯେ ଆପଣ ମାନଙ୍କର କେତେ କୁଇଣ୍ଟାଲ ଆସିଛେ ସେଟା କହୁଥିଲା। କିନ୍ତୁ ଏହି ବର୍ଷ 1967 ରେ କ୍ଲିକ କରିକି ବେଲେ କଲ୍ କରିକି 5 ଦବାଲେ କିମ୍ବା 6 ଦବାଲେ ନମ୍ବର ପଞ୍ଜୀକରଣ ନାହିଁ ବୋଲିକରି କହୁଛନ୍। ହେଲେ ଦର୍ଶକ ବନ୍ଧୁ, ଦେଖୁନ୍ ଯେ କେନ୍ତା କରି ଆପଣ ମାନେ ଜାନବେ ଯେ ଆପଣ ମାନଙ୍କର କେତେ ଆସିଛେ। ଯେ ପହଲା ତ ଆପଣ ମାନକେ ଗୁଟେ କାମ କରବାର ଅଛେ, ଯେ ଆପଣ ମାନକେ ଜାନବାର ଅଛେ, ଆପଣ ମାନେ ଜେରକ୍ସ ତ ରଖିଥିବେ ନିଶ୍ଚିତ ଭାବେ, କିମ୍ବା ଆପଣ ମାନକେ ଜ୍ଞାତ ଥିବା ଯେ ଆପଣ ମାନେ କେତେ ଏକର ପଞ୍ଜୀକରଣ କରିଛନ୍, ଆପଣ ମାନଙ୍କର ପଞ୍ଜୀକରଣରେ କେତେ ଏକର ଫିଲ୍ କରିଛନ୍, ଆପଣ ମାନେ ନିଶ୍ଚିତ ଭାବେ ଜାଣିଥିବେ। ଯେ ଦେଖୁନ୍, ଆପଣ ମାନେ ଯଦି 3 ଏକର ରେଜିଷ୍ଟ୍ରେସନ କରିଛନ୍ ବିନା ବୋରୱେଲ, ମନେ ରଖୁନ୍, 3 ଏକର ଯଦି ଆପଣ ମାନେ ବିନା ବୋରୱେଲ ରେଜିଷ୍ଟ୍ରେସନ କରିଛନ୍ ବେଲେ କେନ୍ତା କରି କାଲକୁଲେସନ କରବେ, ଆପଣ ମାନକେ ଦେଖେଇ ଦଉଛେ। ଫାର୍ଷ୍ଟ ଆପଣ ମାନେ ଯେ ନିଜର କାଲକୁଲେଟର, ଠିକ ଅଛେ, ଆପଣ ମାନକେ କ୍ରୋମ ବ୍ରାଉଜର ଏକା କାଲକୁଲେଟର ବାହାର କରିକି ଦେଖେଇ ଦଉଛେ, କାଲକୁଲେଟର ନେଟ୍। ତାରପରେ ଆପଣ ମାନେ କାଲକୁଲେଟ କରବେ, ଠିକ? କାଲକୁଲେଟର ରେ ଆପଣ ମାନକେ 3 ଏକର 300 ଲିଖିଦେବେ, ଇଣ୍ଟୁ, ମନେ ରଖୁନ୍, ମୁଇଁ ଯେନ୍ ହିସାବେ କରୁଛେ ସେ ହିସାବେ ଆପଣ ମାନକେ କରବାର ଅଛେ, 300 ଇଣ୍ଟୁ 0.13। ଯଦି ବିନା ବୋରୱେଲ, ବୋରୱେଲ ଆପଣ ମାନଙ୍କର ନାହିଁ, ଠିକ ଅଛେ, ବେଲେ କେନ୍ତା କରବେ? 3 ଏକର ଇଣ୍ଟୁ 0.13, ବେଲେ ଏକର ପିଛା 13 ଦେଉଛେ, ବେଲେ କେନ୍ତା କରମା ଆମେ? ଜିରୋ ପଏଣ୍ଟ ଦେଇକିନା 13 ଲେଖିଦେମା, ଯେ ଆସିଗଲା 39 କୁଇଣ୍ଟାଲ। ବେଲେ ଆପଣ ମାନେ ଯଦି 3 ଏକର ଦେଉଛନ୍, ବେଲେ ଆପଣ ମାନଙ୍କର 39 କୁଇଣ୍ଟାଲ ଆଇବା ଆଜ୍ଞା, ବୁଝିଗଲେ? ଧରିନିଅ ଆପଣ ମାନେ 2 ଏକର 25 ଡିସମିଲ ଦେଲେ, ଠିକ? ଏଟା କ୍ରସ୍ କରିଦେମା। ସବୁ କଟ୍ କରିକି ଆପଣ ମାନକେ ଦେଇ ଦେଇଛି, ଧରିନିଅ ଆପଣ ମାନେ 225, ଠିକ ଅଛେ? 2 ଏକର 25 ଡିସମିଲ ଇଣ୍ଟୁ ବିନା ବୋରୱେଲ 0.13, କେତେ ହେଲା? 29, ଯାହାକି 29 କୁଇଣ୍ଟାଲ 25 କେଜି, ଇ ପ୍ରକାର ଆସବା, ଠିକ ଅଛେ? ଯଦି ବୋରୱେଲ ଅଛେ, ଆପଣ ମାନେ ବୋରୱେଲ ଦେଇଛନ୍ ଅଧାକେ, ଅଧାକେ ଆପଣ ମାନେ ନର୍ମାଲ ଅଛେ। 2.5 ଏକର ଯେନ୍ ବୋରୱେଲ ଦିଆ ହେସି, ଯେ ଆପଣ ମାନେ କାଣା କରବେ ଯେ 2.5, 2.5 ଏକର, ତାରପରେ ଇଣ୍ଟୁ 0.19, ଯାହାକି ଏକର ପିଛା ବୋରୱେଲ ଯେନ୍ ଅଛେ, ଜଳସେଚିତ ଯେନ୍ ଏରିଆ ଅଛେ, କେନାଲ ଏରିଆ, ସେ ଏରିଆରେ ଯେନ୍ଟା କି 0.19 ବେଲେ 19 ଏକର ପ୍ରତି 19 କୁଇଣ୍ଟାଲ ଆଏସି ଆଜ୍ଞା। ମନେ ରଖୁନ୍ ଯେ ଇ ଜାଗାନେ ଆପଣ ମାନେ କାଣା କରବେ, 250 ଇଣ୍ଟୁ 0.19, 0.19 ଦେଇଦେବେ। ତାରପରେ ଆପଣ ମାନଙ୍କର ପଳେଇ ଆଇବା, ଯେନ୍ଟା କି ଆପଣ ମାନେ ଦେଖି ପାରୁଛନ୍ 47, 47.5 କୁଇଣ୍ଟାଲ, ବେଲେ 47 କୁଇଣ୍ଟାଲ 50 କେଜି ଆପଣ ମାନଙ୍କର ଆସବା, 2.5 ଏକର ଯଦି ବୋରୱେଲ ଦେଇଛୁ। ଠିକ ଅଛେ? ମୋଟ 2 ଏକର ହେସି ଯେ ମୋଟ 38 କୁଇଣ୍ଟାଲ ଆସସି, ଠିକ ଅଛେ? ଯାହାକି 19 ହିସାବେ। ସୋ ଚାଷୀ ବନ୍ଧୁ, ଇ ପ୍ରକାର ଆପଣ ମାନେ ଜାଣି ପାରବେ ଯେ ଆପଣ ମାନଙ୍କର କେତେ କୁଇଣ୍ଟାଲ ଆସବା। ଆର୍ ଆପଣ ମାନେ କାହାକେ ପଚାରବାର ନାଇଁ ନା, ଖାଲି ଆପଣ ମାନଙ୍କର ଯଦି ଟୋକନ ଜେନେରେଟ ହେଇଯାଇଛେ, ଫଟକିନା ଆପଣ ମାନେ କଲ୍ ସେଣ୍ଟର ରେ କଲ୍ କରୁନ୍, 1967 ରେ 3 ଡାଏଲ କରୁନ୍, ଆପଣ ମାନଙ୍କର ଫାର୍ମର କାର୍ଡ ଧରିଥିଅନ୍, ଆପଣ ମାନଙ୍କର ନାଁ ପଚାରବା, ଜିଲ୍ଲା, ବ୍ଲକ ପଚାରବା, ତାରପରେ ଫାର୍ମର କାର୍ଡ, ତାରପରେ ଆପଣ ମାନଙ୍କର ଟୋକନ ନମ୍ବର, ଆପଣ ମାନଙ୍କର ଟୋକନ ଡେଟ୍ କହେବା ଆଜ୍ଞା, ଠିକ ଅଛେ? କେତେ କୁଇଣ୍ଟାଲ ଅଛେ, ଆପଣ ମାନେ ଏମିତି କାଲକୁଲେଟିଂ କରିକି ଆପଣ ମାନେ ଜାଣି ପାରବେ। ସୋ ଚାଷୀ ବନ୍ଧୁ, ଏହା ଥିଲା ଛୋଟିଆ ଇନଫରମେସନ। କିଛି ବି ଡାଉଟ ଥିଲେ ଡାଇରେକ୍ଟଲି କମେଣ୍ଟ କରୁନ୍, ଭିଡିଓ ଭଲ ଲାଗିଥିଲେ ଲାଇକ୍ କରିକି ସେୟାର କରୁନ୍। ସୋ ଚାଷୀ ବନ୍ଧୁ।